ପତରାଗୁଡ଼ାର ବୋଲର ମାନେ ଏନ୍ତା ହିସାବେ ବୋଲିଂ ଫିକର୍ ଯେ ତ ଲଗାତାର ତିନଟା ୱିକେଟ ନେଇଗଲେ। ଜୟ ମା ସମଲେଇ, welcome back to Surat Sahu vlog. ଇଟା ଭୁଇଁକାନ ନ କ୍ରିକେଟ ମ୍ୟାଚ୍ ହଉଛେ ଯେ ଇଟା ପରେଶ କୁଏଁରୁ ଆଉ ମୁଇଁ କରି ଇଟା ଯାଉଛୁଁ କ୍ରିକେଟ ମ୍ୟାଚ୍ ଦେଖବାର୍ ଲାଗି। ଆଉ ବରତୁଣ୍ଡା ହେଇକରି ରୁଡେ ରୋଡ ଯିବ ବେଲେ ବହୁତ ଦୂର ଲାଗ୍ସି। ଯେ ଆମର୍ ଗାଁ ବନ୍ଧ ଡେଗି କରି ଯିବ ବେଲେ ଆଉ 100 ମିଟର ଚାଲି କରି ଯିବ ବେଲେ ଭୁଇଁକାର ଗାଁ ଦିଖୁଥିସି। ଆମର୍ ଗାଁର ଛୁଆ ମାନେ ବି ଇଟା କ୍ରିକେଟ ମ୍ୟାଚ୍ ଦେଖି ଯାଉଛନ୍। ତାପରେ ଚାଲି ଚାଲି କରି ପହଞ୍ଚି ଯାଏସୁଁ ଭୁଇଁକାରର କ୍ରିକେଟ ଫିଲ୍ଡ ନିକେ। ପତରାଗୁଡ଼ା ଆଉ କାଁସଡ଼ା ଖେଲୁଥିଲେ ଆଉ ପତରାଗୁଡ଼ା କେନି ବ୍ୟାଟିଂ କରୁଥିଲେ। ପତରାଗୁଡ଼ାର ବ୍ୟାଟ୍ସମ୍ୟାନ ଗୁଟେ ଇନଜର୍ଡ ହେଇଯାଇଥିସି ଯେ ମ୍ୟାକ୍ସୱେଲ ଲେଖେ ତ ଛଅ ମାରି ବସସି। ତାପରେ ପତରାଗୁଡ଼ା 6 ଓଭରେ 48 ରନ୍ ଟାର୍ଗେଟ ଦେସନ୍। ତାପରେ ଇହାଦେ କାଁସଡ଼ା ପାର୍ଟି ବ୍ୟାଟିଂ କରି ଆଇଲେ। ପତରାଗୁଡ଼ାର ବ୍ୟାଟ୍ସମ୍ୟାନ ମାନେ କମ୍ ରନ୍ ରେ ଟାର୍ଗେଟ ଦେଇଥିଲେ ଯେ ବୋଲର ମାନେ ତ ଏନ୍ତା ହିସାବ ୟାର୍କର ଦିଅ ଯେ ତ ସବୁ ଯେନ୍ ଯେନ୍ ବ୍ୟାଟ୍ସମ୍ୟାନ ଧୁମ୍ ପିଟୁଥିଲେ ହେ ହେ ବ୍ୟାଟ୍ସମ୍ୟାନ ମାନକେ ତ ପତରାଗୁଡ଼ାର ବୋଲର ତ ହ୍ୟାଟ୍ରିକ୍ ତିନଟା ୱିକେଟ ନେଇଗଲା। ପତରାଗୁଡ଼ାର ବୋଲର ମାନେ ମସ୍ତ ବୋଲିଂ କରି କରି ସେମିଫାଇନାଲ କେ ପହଞ୍ଚି ଗଲେ।